ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ବହୁତ ଭଲରେ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଜକା ଜଣକର୍ ସାଙ୍ଗେ ମୁଇଁ ଭିଡ଼ିଓ କରିଛେଁ, ମାନେ ସେ ଆମର୍ ଘରକେ ଆସିଥିଲେ, ଏଇଟା ଦେଖୁନ୍, ଆଉ ରାୟଗଡ଼ର ଆନ୍। ତ ତାକର୍ ସାଙ୍ଗେ ଗୁଟେ ଭିଡ଼ିଓଟେ ଅଛେ ମୋର୍, ଆଗକେ ଆପଣମାନେ ଦେଖିବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, କେହି ବି ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଆଉ ସେୟାର ବି କରିଦେବେ। ତ ହେନ୍ତା ତ ବହୁତ କିଛି ଦୁଃଖ ତାଙ୍କର୍ ଅଛେ, ବହୁତ କିଛି ଜିନିଷ୍ ଆମକୁ କହେଲେ ସେ, ବାକି ସବୁ ଜିନିଷଟା ସୋସିଆଲ ମିଡ଼ିଆରେ ସେୟାର କରି ନାଇଁ ହୁଏ। ବାକି ଯେତ୍କିରି ହେଇପାରିଛେ, ସେ ତାକର୍ ଦୁଃଖକେ ଆପଣମାନଙ୍କୁ ଜଣାବାର୍କେ ଚାହିଁଛନ୍, ଆଉ ମୋର୍ ଭିଡ଼ିଓ ଥ୍ରୁରୁ ଆପଣମାନଙ୍କୁ ସେ ସବୁ କିଛି କହିଛନ୍। ତ ଦେଖବେ, ତ ଇମାନେ ବି ନାଇକେଁ ଭିଡ଼ିଓ ମାନେ ୟୁଟ୍ୟୁବ୍ କରସନ୍, ତ ସେ ସେଥିର୍ଲାଗି ମୋର୍ ନିକେ ଆସିଥିଲେ କି ଦିଦି, ମୁଇଁ ମୋର୍ ଭିଡ଼ିଓରେ ତ କିଛି କହି ନାଇଁ ପାରବାର୍, ତମର୍ ଥିଲେ ଟିକେ କହେମି ବୋଲି। ତ ଆଜକା ମୁଇଁ ଆପଣମାନଙ୍କୁ ଜଣକର୍ ସାଙ୍ଗେ କଥା କରାମି, ଆଉ ସେ ତାଙ୍କର୍ ବିଷୟରେ କିଛି ଆପଣମାନଙ୍କୁ କହେବେ। ଆପଣମାନେ ପ୍ଲିଜ୍ ତାଙ୍କୁ ବି ଟିକେ ସପୋର୍ଟ କରବେ, ହେଲ୍ପ କରବେ। ତାଙ୍କର୍ ବି ବହୁତ କିଛି ଏନ୍ତା ମାନେ ଜିନିଷ୍ ଅଛି ଯେନ୍ଟା କି ସେ ସେୟାର କରି ନାଇଁ ପାରନ୍ ସୋସିଆଲ ମିଡ଼ିଆରେ, କାଏଁ ବେଲେ ସମସ୍ତଙ୍କୁ ପସନ୍ଦ ନାଇଁ ଥାଏ ସବୁ। ତାକର୍ ପରିବାର ବିଷୟରେ ବି ସେ ବହୁତ କିଛି କହେବାର୍କେ ଚାହେଁସନ୍, ବାକି କିନି କହି ନାଇଁ ପାରନ୍। ହେଲେ ଆପଣମାନେ ଟିକେ ତାଙ୍କର୍ ଯେତ୍କି ବି କହେବେ, ଆପଣମାନଙ୍କୁ ଯେତ୍କି ବି କଥା ସେ ବତାବେ, ସେଥିରୁ ଟିକେ ଆପଣମାନେ ବୁଝବାର୍କେ ଚେଷ୍ଟା କରବେ ଆଉ ପ୍ଲିଜ୍ ତାଙ୍କୁ ଟିକେ ସପୋର୍ଟ କରବେ। ତ ଚାଲୁନ୍ ଫିର୍ କଥା ହେମା ତାକର୍ ସାଙ୍ଗେ। ସମସ୍ତଙ୍କୁ ମୋର୍ ଗୁଡ୍ ଇଭିନିଂ। ମୁଇଁ ଆସିଛେ ତନୁଜା ଦିଦି ପାସ୍କେ, ଯେନ୍ଟା କି ମୋର୍ ବହୁତ ତକଲିଫ ଅଛେ। ନାଇଁ କାନ୍ଦ, ନାଇଁ କାନ୍ଦ, ଆରାମସେ କଥା ଲାଗ। ଆଉ ଭିଉଅର୍ସ ମାନେ ନାଇକେଁ ଭଗବାନ ଆନ୍, ଜାନଲ କି? ଭିଉଅର୍ସ ମାନେ ଚାହିଁଲେ ସବୁ କିଛି ହେଇପାରବା। ପବ୍ଲିକ ସପୋର୍ଟ ଗୁଟେ ବହୁତ ବଡ଼ ଜିନିଷ୍ ଏ। ସମସ୍ତେ ଟିକେ ମତେ ବି ହେଲ୍ପ କରୁ। ତମର ସବୁ କିଛି ବତାଅ, ତୁମେ କେନ୍ତା କରି ଏନ୍ତା ମାନେ ଭିଡ଼ିଓ କେତେ ଦିନୁ ଷ୍ଟାର୍ଟ କଲନ, କେନ୍ତା କାଣା କରୁଛ? 9-10 ମାସ ହେଇଗଲାନ ମୋର୍ ଭିଡ଼ିଓ ବନାବା, ଯେନ୍ଟା କି ମୋର୍ ଇଏ ନା ହେବା, ଗ୍ରୋ ନା କରବା। ଗ୍ରୋ ନା କରବା। ଚ୍ୟାନେଲର ନାଁ? ରୋହିଣୀ ସୁଇଟ୍ସ ବ୍ଲଗ। ହଁ, ରୋହିଣୀ ସୁଇଟ୍ସ ବ୍ଲଗ କହିକିରି ତାକର ଚ୍ୟାନେଲର ନାଁ ଏ। ହଁ। ଆଉ ନା କାନ୍ଦ, ଦେଖୁଛନ୍ ଆପଣମାନେ ତାକର ବହୁତ ଦୁଃଖ। ଦେଖ, ୟୁଟ୍ୟୁବରେ ବହୁତ ଲୋକ୍ ଏନ୍ତା ଅଛନ୍ ଯେନ୍ ମାନେ କି ସଉକ୍ ଲାଗି ଆଏସନ୍, ଯେନ୍ ମାନଙ୍କୁ କି ଟାଇମ୍ ପାସ୍ ବି କରବାର ଥିସି, ବାକି ଏନ୍ତା ବହୁତ ଲୋକ୍ ଅଛନ୍ ଯେନ୍ ମାନଙ୍କୁ କି ନିଜର ପରିସ୍ଥିତି ବାଧ୍ୟ କରସି ଆଏବାର୍ ଲାଗି। ଆଉ କେନ୍ସି ଆଡ଼ୁ ଗୁଟେ ମାନେ ସେମାନେ ଚାହେଁସନ୍ କି କେନ୍ସି ଆଡ଼ୁ ଗୁଟେ ମାନେ କିଛି ଜିନିଷଟେ କଲେ ପରିବାରକେ କେନ୍ତା କରି ପୁଷି ପାରବେ, କେନ୍ତା କରି ପରିବାରକେ ଚଲେଇ ପାରବେ, ତ ସେଥିଲାଗି ବି ବହୁତ ଲୋକ୍ ଇ ଜାଗାକେ ଆସୁଛନ୍। ଆଉ ପବ୍ଲିକ ଆପଣମାନେ ହଉଛନ୍ ଭଗବାନ ଆମର୍ ଲାଗି। ଆମେ ଇଟା ଯେନ୍ କଥା ହଉଛୁଁ କ୍ୟାମେରାରେ, ଇଟା ଏନ୍ତା ନୁହେଁ କି ଆମେ ଇଟା ପବ୍ଲିକ ସାଙ୍ଗେ କଥା ହଉଛୁଁ, ଆମର୍ ଲାଗି ତ ଭଗବାନ ଆନ୍। ତ ମୁଇଁ ତାଙ୍କୁ ହେଇଟା କହୁଛେଁ କି ଭଗବାନ ଭାବିକରି ତମେ କହ ଯେନ୍ଟା ବି ତମର୍ ଦୁଃଖ ଅଛି ବୋଲି। ଆଉ ସେ ଯାହା ବି ମତେ କହେଲେ, ମତେ ବହୁତ ଖରାପ ଲାଗଲା ଶୁନିକିରି। ଆଉ ମୁଇଁ ଜାନିଛେଁ ବହୁତ ଲୋକ୍ ଏନ୍ତା ଅଛନ୍, ଇମାନେ ଆଜକା ମୋର୍ ପାଖ୍କେ ଆସିଲେ କହେଲେ ବୋଲିକିରି ମୁଇଁ ଜାନଲି କି ନାଇଁ, ତାକର୍ ଇ ଦୁଃଖ ଅଛି ବୋଲି। ବାକି ଆପଣମାନଙ୍କର ଭିତରୁ ବି ବହୁତ ଲୋକ୍ ଏନ୍ତା ଅଛନ୍ କି ତାଙ୍କର ବି ବହୁତ ପ୍ରକାରର ଦୁଃଖ ଅଛି। ତ ହେଇଟା ମୁଇଁ ତାଙ୍କୁ କହୁଛେଁ କି ଯେନ୍ଟା ବି ଆଏ ତମେ କହ, ସେମାନେ ସିଓର ସପୋର୍ଟ କରବେ, ଆପଣମାନେ ସିଓର ସପୋର୍ଟ କରବେ। ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ କି ତାଙ୍କର ଚ୍ୟାନେଲକେ ବି ଟିକେ ସବସ୍କ୍ରାଇବ୍, ସେୟାର କରୁନ୍, ଭଲ୍ ଲାଗ୍ବା ଭିଡ଼ିଓ ମାନେ ବେଲେ ଟିକେ, ଆଉ ତାଙ୍କର ଯେନ୍ଟା ବି ଗଲତି ଥିବା ଆପଣମାନେ ତାଙ୍କୁ ବତାବେ। ତ ଇହାଦେ ତାକର କଥା ବି ଟିକେ ଆପଣମାନେ ଶୁଣୁନ୍। ବି ଖାନା ବନେଇ ଯାଏସି, ଖାନା ବନେଇକିରି ଯେନ୍ଟା କି ମୁଇଁ ପରିବାର ଚଲଉଛେଁ, ଯେନ୍ଟା ମୁଇଁ ସେୟାର କରି ନା ପାରବା, ମତେ ସଭେ ପରିବାର ବାଲେ ଇଏ କରସନ୍, ହେଥିର୍ଲାଗି ବୋଲି ମୁଇଁ ମୋର୍ ଭିଡ଼ିଓରେ କହି ନା ପାରବାର୍। ହେଥିର୍ଲାଗି ମୁଇଁ ତନୁଜା ଦିଦି ପାସ୍କେ ଆଇଛେଁ କି ମୋର୍ ଚ୍ୟାନେଲ୍କେ ବି ସମସ୍ତେ କରିଦଉନ୍, ସମସ୍ତଙ୍କୁ ମୋର୍ ଇଏ ଅଛେ ରିକ୍ୱେଷ୍ଟ। ତାକର ଯୁଡ଼େ ପୁଅ ସବୁ ବତା ନା ତମର ଘର। ମୋର୍ ଯୁଡ଼େ ପୁଅ ଅଛନ୍, ଶାଶୁ ଶ୍ୱଶୁର ସମସ୍ତେ ଅଛନ୍। ମୋର୍ ଶାଶୁର ବି ଦୁହି କିଡନୀ ଖରାପ ବେଲେ ସେମାନେ ବି ଇଏ ନା କରିଦିଅନ୍। ସମସ୍ତେ ଅଲଗ୍ ଅଲଗ୍ ଅଛନ୍। ମୋର୍ ହଜବେଣ୍ଡର ଦିମାଗ ଖରାପ ଚଲସି, ବର୍ଷେରେ 2 ମାସ ଭଲ୍ ଥିସନ୍, ବାକି ସବୁଦିନେ ତାକର୍ ଦିମାଗରେ ଇଏ ଚଲସି, ସେ ବି କାମ୍ କିଛି କରି ନା ପାରନ୍। ସେଥିର୍ଲାଗି ମତେ ଖାନା ବନେଇ ଯିବାର୍କେ ପଡ଼୍ସି। ଖାନା ବନେଇକିରି ମାନେ ତାଙ୍କର୍ ପରିବାରକେ ସେ ଏଖେନ୍ ପୋଷୁଛନ୍। ଦୁଇଟା ଛୁଆ ଅଛନ୍, ବାବୁ ମାନେ ଦୁଇଟା। ତ ସେମାନେ ତାଙ୍କର୍ ବାବୁ ମାନଙ୍କୁ ନେଇକେ ପଢ଼ା ଲେଖାନୁ ନେଇକିରି ସବୁ କିଛି ସେମାନେ ଖାନା ବନେଇ ଯାଏସନ୍ ଘର୍ ଘର୍, ଆଉ ସେମାନେ ସେଥି ହିଁ ଯେନ୍ ଇନକମ୍ ହଉଛେ ସେଥିରେ ତାକର୍ ପରିବାରକେ ପୋଷୁଛନ୍। ଆଉ ବରି ପାପଡ଼ ଯେନ୍ଟା ବି ତାକର୍ ମାନେ କି ବନାସନ୍। ବନାସନ୍, ଆଉ ତାପରେ ଘର୍ ତାକର୍ ଚଲୁଛେ ସେଥିରେ। ଆଉ ଇ ଭିଡ଼ିଓର ଡିସ୍କ୍ରିପସନ୍ରେ ଆପଣମାନଙ୍କୁ ଲିଙ୍କ୍ ମିଲିଯିବା ତାକର୍ ଚ୍ୟାନେଲ୍ର, ମୁଇଁ କମ୍ୟୁନିଟିରେ ବି ସେୟାର କରିଦେମି। ତ ପ୍ଲିଜ୍ ଆପଣମାନେ ଟିକେ ସପୋର୍ଟ କରବେ ଆଉ ଲାଇକ୍, ସବସ୍କ୍ରାଇବ୍, ସେୟାର ବି କରବେ। ବର୍ଷେ ହେଲାନ ସେ ବହୁତ ମେହନତ କରୁଛନ୍, ବାକି ହେଇ ନା ପାରବା। ତ ଆପଣମାନେ ସପୋର୍ଟ କଲେ ସିଓର ହେବା। ତ ବାସ୍ ଏଇଟା କହେମି, ଆଉ କିଛି କହ? ନା ତ? ହଁ। ବହୁତ କିଛି କହବାର ଅଛି, ବାକି କହି ନା କହି ନା ହେବା। କେତେଟା ଜିନିଷ୍ ଥିସି ଯେନ୍ଟା କି ଇ ଜାଗାରେ ସେୟାର କରି ନା ହୁଏ। ଭିଡିଓଟା ଏନ୍ତା ନୁହେଁ କି ଜଣେ ଦେଖୁଛନ୍ ବୋଲିକରି। ଭିଡିଓଟା ତ ସଭେ ଦେଖିବେ ନା। ହଁ, ସମସ୍ତେ। ତ କିଛି ପ୍ରୋବ୍ଲେମ୍ ଘରେ ଫିର୍ ନା ହେଇଯାଉନ, କେନ୍ କଥାଟି କହିନେଲେ କି। ତାପରେ ଇହାଦେ ଇମାନେ ପଲାବେ ଇଟା। ଆଉ ରାୟଗଡ଼ ନା ତମର ଘର? ହଁ, ରାୟଗଡ଼ରେ ତାଙ୍କର ଘର ଅଛି। ତାଙ୍କର ଭିଡିଓ ଦେଖିବେ, ତାଙ୍କର ବିଷୟରେ ସବୁ କିଛି ଜାନିପାରବେ। ତ ଶୁନଲେ ଆପଣମାନେ, ଆଉ ତାରପରେ ଆମର ଦୁହି ମା ଝିର ଫଟୋ ଟିକେ ଦେଖୁନ୍। ଆଉ ମାଉ ଛୁଆ ଲେଖି ଦେଇଛେ ମୋର୍ ଧନ ଆଜକା। କଲିଆ ବିଟ୍ ବିଟ୍ କରି ନେଇଛେ, ତାର ଆଁଖ୍ ଉଁକା ସବୁଆଡ଼େ କଜଲ ଲଗେଇ ନେଇଛେ। ତ ବସ୍, ଆଉ ତାଙ୍କର ଚ୍ୟାନେଲର ଲିଙ୍କ୍ ଡିସ୍କ୍ରିପସନ୍‌ରେ ଥିବା, ଦେଖିବେ। ବହୁତ ଖରାପ ଲାଗ୍ସି ନା, ଦୁନିଆ ଥି କେତେ ଦୁଖୀ ଅଛନ୍, ଆଉ ଇ ଲୋକ୍ ହେଲେ କେତେ ସୁଖୀ ହୋ, ଇ ଲୋକ୍ ବି ତ ଦୁଖୀ ହିଁ ହୋ। ବାକି ଯେନ୍ତା ବି ହଉ, ନିଜର୍ ଥୁ ତଲର୍ ଲୋକକେ ଦେଖବ କିନି, ତଲର୍ ମାନେ ନିଜର୍ ଥୁ ଯିଏ ବେଶୀ ଦୁଖ ପାଉଛେ, ତାହାକୁ ଦେଖବ ବେଲେ ନିଜର୍ ଦୁଖଟା କିଛି ଦୁଖ ନୁହେଁ ବାଗିର୍ ଲାଗ୍ସି। ଆଉ ହେଇଟା କହେସନ୍ ନାଇଁ କେଁ, ନିଜର୍ ଥୁ ଯେତେବେଲେ ବି ମନ୍‌କେ ଖୁସ୍ କରବାର୍ ଥିବା କିନି, ନିଜର୍ ଥୁ ମାନେ ଯିଏ ବେଶୀ ଦୁଖୀ ଅଛେ ତାହାକେ ଦେଖ, ଯେ ନିଜକେ ବହୁତ ସୁଖୀ ଅଛେ ଲେଖେ ଲାଗ୍ବା। ତ ହେନ୍ତା ଏ। ତ ଇଟା ଦେଖୁନ୍, ବେଡସିଟ୍‌ର ଫିକ୍ସର୍ କ୍ଲିପ୍ ମୁଇଁ ଅନେଇଛେଁ, ତ ହେଇଟା ଆପଣମାନଙ୍କୁ ଦେଖଉଛେଁ କି ଇଟା ଗୁଟେ ଫିକ୍ସର୍ କ୍ଲିପ୍ ଏ, ଯେନ୍ ଦ୍ୱାରା କି ଆପଣମାନଙ୍କର ବେଡସିଟ୍ ଯେନ୍ତା କେ ସେନ୍ତା ଥିବା, କିଛି ବି ଇଆଡ଼୍ ସିଆଡ଼୍ ନାଇଁ ହୁଏ। ତ ବାସ୍, ଆଉ ଇନ କିନି ମୁଇଁ ଆଜ୍ ଟିକେ କଭର୍ କମ୍ କରୁଛେଁ। ଆଜକା ମୁଇଁ ଆଉ ଗୁଟେ ଜିନିଷ୍ ବି ଦେଖାମି ଆପଣମାନଙ୍କୁ, ଯେନ୍ଟା କି ମୋର୍ ଟିଉଁ ଲାଗି ମୁଇଁ ଆନିଛେଁ। ଆଉ ଇଟା ହଉଛେ ଡ୍ରେସ୍ ମାନେ, ଯେନ୍ଟା କି ମୁଇଁ ଇହାଦେ ବହରଉଛେଁ, ଯେନ୍ତା କି ଆମକୁ ପୁରୀ ଯିବାର ଅଛି ଇହାଦେ। ତ ମୁଇଁ ଭାବଲି କି କିନି ଡ୍ରେସ୍ ମାନଙ୍କୁ କିନି ହୁକ୍ ଲଗେଇନେମି ବୋଲି ମଝି ମଝି ଥି ଫିଡ଼ିଂ ଲାଗି, ଫିଡ଼ିଂ କୁର୍ତ୍ତି ଯେନ୍ତା ବନିଯିବା ହେନ୍ତା। ଆଉ ବାକି ସୋଚ୍ ତ ଏନ୍ତା ପିନ୍ଧି ନାଇଁ ହୁଏ, ଛୁଆକେ କେତେବେଲେ ଫିଡ୍ କରାବ, କାଣା କରାବ ବେଲେ ଡ୍ରେସ୍ ପିନ୍ଧଲେ ଅସୁବିଧା ହେ ବାଟେ ଘାଟେ। ତ ହେଥିଲାଗି ମୁଇଁ ଭାବୁଛେଁ ନା କି ଇଟାକେ ହୁକ୍ ଲଗେଇନେମି ମଝି ଥି କାଟି କରି, ଆଉ ତାପରେ ଇଟାକେ ନ ମୁଇଁ ପିନ୍ଧି କରି ଯିମି କହୁଛେଁ। ସୋଚ୍ ବେଲେ ଦେଖ, ଘରେ ଥିଲେ ତ ପିନ୍ଧି ନାଇଁ ହେ ଡ୍ରେସ୍ କି କେନ୍‌କେ, ମାନେ ବାହାରକେ, ମାନେ ମୋର୍ ମା ଘର୍ ଫାକ୍ ଗଲେ ଯାଇକରି ମୁଇଁ ଡ୍ରେସ୍ ପିନ୍ଧସି କି କେନ୍ ବାହାର୍ ଫାକ୍। ଆଉ ବାକି ଶାଶ୍ ଘରର୍ ନେ ପିନ୍ଧି ନାଇଁ ହୁଏ କି ଡେଢ଼ ଶାଶ୍ ମାନଙ୍କର୍ ନିକେ ଯିବ ବେଲେ ବି ପିନ୍ଧି ନାଇଁ ହୁଏ ଟିକେ। ତ ହେଥିଲାଗି ମୁଇଁ ଭାବୁଛେଁ ନା କାହିଁ ଗଲେ ଆଇଲେ ଇଟାକେ ପିନ୍ଧି ପୁନ୍ଧା ଦେମି ବୋଲି। ଆଉ ମୋର୍ ସାଇଜ୍‌ର ଆଏ ବେଲେ ଆଉ କାହାକେ ଫେର୍ ହେବାର୍ ନାଇଁ ସେଟା। ମୁଇଁ ପିନ୍ଧମି ୟା ତ ଛୋଟ୍ କରବ କିନି ବେଲେ ତାର୍ ଯେନ୍ ଡିଜାଇନ୍ ମାନେ ଥିସି ଡ୍ରେସ୍‌ର, ସେ ସବୁ ପୁରା ଲୁକି ଯାଉଛେ, ତ ହେଥିଲାଗି ନାଇଁ ହେବାର୍। ତ ହେଥିଲାଗି ମତେ ହିଁ ପିନ୍ଧବାର୍‌କେ ପଡ଼ବା ଏଇଟା। ତ ସେଥିଲାଗି ମୁଇଁ ଭାବଲି କି ଆଜକା ବହରାସି ଚାଲ କହିକିରି, ଆଉ ସବୁ ବାକସ୍‌ର ତଲର୍ ଯେନ୍ ଡବା ବକ୍ସ ଅଛେ, ସେଥି ଭରା ହେଇଥିଲା ସବୁଟା। ତ ସବୁକେ ଇହାଦେ ବହରେଇଛେଁ, ଆଉ ମହାରାଜକେ କହେଲି କି ଟିକେ ହେଲ୍ପ କର ବୋଲି। ତ ସେ ଟିକେ ମେକେ ଇଟା ହେଟା କରି କୁରା ଲାଗଲେ। ଆଉ ତାରପରେ ଆମର୍ ନିନି ଦେଖୁନ୍, ଏଇଟା ମକୁଟ ପିନ୍ଧିକିରି ବାହାରଲା। ଏଇଟା ଯେତେବେଲେ ମୁଇଁ ବାକସ୍ ଖୁଲଲି, ଏଇଟା ମହାରାଜର କିନି ସେ ଭଜନ ପ୍ରୋଗ୍ରାମ ଯାଉଥିଲେ, ତ ସେତ୍କି ବେଲର୍ ଗୁଟେ ମକୁଟ ଏ, ତ ତାହାଙ୍କୁ ପିନ୍ଧେଇ ପୁନ୍ଧା ଥିଲେ, ତ ସେଟା ଆମର୍ କ୍ରିଷ୍ଣା ପିନ୍ଧିଛେ, ବହୁତ କ୍ୟୁଟ୍ ଦିଖୁଥିଲା, ସୁନ୍ଦରୁ କ୍ୟୁଟ୍ ପୁରା ଦିଖୁଥାଏ। ତ ମୁଇଁ ସେଟା ଫଟୋ ମାନେ ବି କେତେଟା କଲି ତାହାକେ। ବହୁତ ଦିନୁ ଭାବୁଥିଲି ଇ କାମଟା କରମି ବୋଲି, ହେଲେ କରି ନାଇଁ ହଉଥି, ତ ଆଜ୍ ନାଇଁ କରସି ବଏଲି। ସନ୍ଧ୍ୟା ବେଲେ ଆଜ୍ ମତେ କିଛି ହେନ୍ତା କାମ୍ ନାଇଁନ, ମାନେ କି ରନ୍ଧାବଢ଼ାର ବି। ଏଥର ଦୁଇ ବେଲି ମୁଇଁ ତୁନ୍ ରାନ୍ଧି ଦଉଛେଁ, ବାକି ରାତିକା ଖାଲି ରୁଟି ବନାସି, ନାଇଁ ତ ଭାତ୍ ଯୁଡ଼େ ରାନ୍ଧସି। ତ ହେଇ ହିସାବରେ ମୁଇଁ ଆଜକା ଇ ସବୁ କାମକେ କରୁଛେଁ। ତ ଦେଖୁନ୍, ଇଟା ବେଡସିଟ୍ ଗୁଟେ ନୂଆଟା ପକଉଛେଁ, ଆଉ କଟନର ଇଟା ବି ମୁଇଁ, କାଣା କହେମି ଆଉ ଛାଡ଼, ଅନଲାଇନ୍ ଥୁ ମଗେଇଥିଲି। ଆଉ ତାରପରେ ଆପଣମାନଙ୍କୁ ଆଉ ଗୁଟେ ଜିନିଷ୍ ବି ଇହାଦେ ଦେଖାମି। ସକାଲୁ ଆଏଲାନ, ବାକି ନାଇଁ ଖୁଲିଥେଇନ। ଆଉ ଯେନ୍ଟା କି ମୁଇଁ ମୋର୍ କ୍ରିଷ୍ଣା ଲାଗି ମଗେଇଛେଁ, ବହୁତ ବଢ଼ିଆ ପ୍ରଡକ୍ଟ ଇଟା, ଆମାଜନ୍‌ରୁ ହିଁ ମଗେଇଛେଁ ମୁଇଁ। ଆପଣମାନେ କହେବେ ବେଲେ କେବେ ଗୁଟେ ଭିଡିଓରେ ଲିଙ୍କ୍ ସେୟାର କରିଦେମି। ଇଟା ନାଇକେ ଇହାଦେ କ୍ରିଷ୍ଣା ଯେନ୍ତା ଘେଁସରୁଛେ, ମାନେ ଟିକେ ଟିକେ ଘେଁସରିବାର୍‌କେ ହେଲାନ, ଟିକେ ଟିକେ ଉତ୍କି ଉତ୍କି ନାଇକେ ସେ ପଲଙ୍କ ଥୁ ପଡ଼ିଯିବାର୍ ବେଲ୍ ନାଇଁ ହେନ୍ତା ହେସି। ତ ହେଥିଲାଗି ସବୁବେଲେ ଦେଖିବି ବି ନାଇଁ ହୁଏ ଏକଲା ଲୋକ୍। କେତେବେଲେ କେନ୍ତା ସେ ମୋର୍ ଝିଆରୀ ମାନେ ନେସନ୍ ଆଉ ଆସିକିରି ଥିସନ୍ ବି, ବାକି ସବୁବେଲେ ସେମାନେ ହେଲେ ଆଉ ବସି ପାରବେ କେଁ ସାଙ୍ଗେ କି କେହି ବି ସବୁବେଲେ ଜୁଗି ନାଇଁ ହୁଏ। ଆଉ ଇ ଲୋକ୍ ବି ତ ରାନ୍ଧବ ବାଢ଼ବ ବେଲେ ସବୁବେଲେ ଆଉ ତାର୍ନ ବସି ହେବା କେଁ? ତ ହେଥିଲାଗି ମୁଇଁ ଭାବଲି କି କିନି, ଆଉ ଯେତେ ତକିଆ ଛେକ ଯେତେ ଜାଣା କର ହେଲେ ଫେର୍ ସେ କିନି ଢେଙ୍କିକିରି ପଡ଼ି ଯାଉଛେ। ତ ହେଥିଲାଗି ମୁଇଁ ଭାବଲି କି ତାର୍ ଲାଗି ଗୁଟେ ବଢ଼ିଆ ସଲ୍ୟୁସନ୍‌ଟେ ଆନସି ବୋଲି। ଆଉ ଇଟା ଆନିଛେଁ ମୁଇଁ। ଦେଖୁନ୍, ଇଟା ହଉଛେ ବେଡ୍ ରେଲିଂ ଗାର୍ଡ, ଯେନ୍ଟା କି ଛୁଆମାନଙ୍କର ସେଫ୍ଟି ଲାଗି ଏ। ଇଟା ଯେତେବେଲେ ଆପଣମାନେ ଲଗେଇଦେବେ, ଛୁଆ କିନ୍ଦ୍ରି କିନ୍ଦ୍ରି ଭିତରେ ଖେଲୁଥିବା, ପଡ଼ବାର୍ ଡର୍ ନାଇଁ ଥାଏ। ପଡ଼ବା ଯେତେବେଲେ ବି ପଡ଼ବା, ଇଟା ଛେଁକବା ତାହାକେ, ତ ବାସ୍ ସେଥିର୍ଲାଗି ମୁଇଁ ଇଟା ଆନିଛେଁ। ଇଟା ତିନ୍ହି ଆଡ଼େ ହେବା ଏନ୍ତା, ଆଉ ଦୁଇଟା ଆଡ଼ର୍ ବି ଥିସି, ତିନିଟା ଆଡ଼ର୍ ବି ଥିସି। ତ ଆପଣମାନେ ଯଦି ଚାହେଁବେ, ଆପଣମାନଙ୍କର ବି ଛୋଟ୍ ଛୁଆ ଅଛେ ବେଲେ ଇ ସବୁକେ ପରଚେସ୍ କରିପାରବେ। ଆଉ ଇହାଦେ କିଛିଟା ମୁଇଁ ଆପଣମାନଙ୍କୁ ପ୍ରଡ଼କ୍ଟ ଦେଖାମି, ଯେନ୍ଟା କି ମୁଇଁ ଆମାଜନ୍ରୁ ପରଚେସ୍ କରିଛେଁ। ତାର୍ ଆଗରୁ ମୁଇଁ କହିଦଉଛେଁ ଆପଣମାନଙ୍କୁ କି ଇହାଦେ ଚାଲିଛେ ଆମାଜନ୍ରେ ଗ୍ରେଟ୍ ଫ୍ରିଡ଼ମ୍ ଫେଷ୍ଟିଭାଲ୍ ସେଲ୍, ଯେନ୍ଟା ହଉଛେ 6ରୁ 10 ଅଗଷ୍ଟ, ଆଉ ପ୍ରାଇମ୍ ମେମ୍ବର ଲାଗି ହଉଛେ 5 ଅଗଷ୍ଟରୁ। ତ ଆପଣମାନେ ଯଦି ଚାହେଁବେ ବେଲେ କିଛି ବି ପରଚେସ୍ କରିପାରବେ, ଆପଣମାନଙ୍କୁ ଆରାମସେ ସେଲ୍ରେ ମିଲବା। ଆଉ ଇହାଦେ ଦେଖୁନ୍, ମୁଇଁ କେତେଟା ପ୍ରଡ଼କ୍ଟ ଆପଣମାନଙ୍କୁ ଦେଖଉଛେଁ, ଯେନ୍ଟା କି ମୁଇଁ ପରଚେସ୍ କରିଛେଁ। ଇଟା ଗୁଟେ ବ୍ଲାଉଜଟେ, ଆପଣମାନେ ଦେଖିପାରୁଥିବେ। ମୁଇଁ ଏଥର ସବୁଟା ଏନ୍ତା ବ୍ଲାଉଜ ହିଁ ପିନ୍ଧୁଛେଁ। ମତେ ବହୁତ ସୁବିଧା ଲାଗୁଛେ, ବହୁତ ବହୁତ, ଯେନ୍ଟା କହେସନ୍। ତ ଦେଖୁନ୍, ଇଟା ଟିକେ ନେଟ୍ ଅଛେ, ଯେନ୍ଟା କି ମୁଇଁ କାହିଁ ଗଲେ ଆଇଲେ ଶାଢ଼ୀରେ ପିନ୍ଧମି ବୋଲି ମଙ୍ଗେଇଛେଁ। ଟିକେ ହେଭି ଟାଇପ୍ର ଟିକେ ଅଛେ। ତାରପରେ ଇଟା ଗୁଟେ ହେଇଗଲା ମେରୁନ୍ କଲର୍ର, ଆଉ ଗୁଟେ ମୁଇଁ ମଙ୍ଗେଇଛେଁ ନେଭି ବ୍ଲୁ କଲର୍ର। ନେଭି ବ୍ଲୁଟା କାଣା ହେସି ନା, କେନ୍ସି ବି ଶାଢ଼ୀ ଥି ମ୍ୟାଚିଂ ହେସି, କାଏଁ ଯେ ପ୍ରାୟ ଆଜକାଲ୍ ମୁଇଁ ଯାହା ବି ଶାଢ଼ୀ ଘିନ୍ସି, ସବୁଥି ନେଭି ବ୍ଲୁ ହିଁ ଥିସି। ତ ହେଇଥିର୍ ଲାଗି ହିଁ ମଙ୍ଗେଇଛେଁ ଇଟାକେ। ଇଟା ବି ବହୁତ ବଢ଼ିଆ ପଡ଼ିଛେ, ଆପଣମାନେ ଦେଖିପାରୁଥିବେ। ଆଉ ଇଥିର୍ ସାଇଜ୍ ବହୁତଟି ମିଲିଯିବା, ବହୁତ କଲର୍ ମିଲିଯିବା। ତାରପରେ ଆଉ ଗୁଟେ ବ୍ଲାକ୍ କଲର୍ର ଇଟା ଟିକେ ମଙ୍ଗେଇଛେଁ। ଦେଖ, ଇଟା ଟିକେ କର ହେଭି ଅଛେ, ହେଭି ମାନେ ଟିକେ ମୋତି ମୁତା ହେଇକରି ଅଛେ, ଯେନ୍ଟା କି କାହିଁ ଗଲେ ଆଇଲେ ବହୁତ ବଢ଼ିଆ ଲାଗ୍ବା। ତାର୍ ନେଟ୍ ଅଛେ, ବାକି ତାର୍ ନେଟ୍ଟା ଟିକେ ଅଲଗ୍ ଟାଇପ୍ର ନେଟ୍ ଅଛେ। ଦେଖୁନ୍, ବହୁତ ଭଲ୍ ଲାଗ୍ସି। ଏନ୍ତା କପଡ଼ା ମାନେ ପିନ୍ଧବେ କି ନି ବେଲେ ପୁରା ଦେହେକେ ନେଇକେ ବହୁତ, କାଣା କହେସନ୍, ଆଉ ସୁବିଧା ଲାଗ୍ସି। ତ ଏଇଟା ଥିଲା ତିନିଟା ବ୍ଲାଉଜ। ତାପରେ ମୁଇଁ ଯୁଡ଼େ ଶାଢ଼ୀ ବି ଆପଣମାନଙ୍କୁ ଦେଖାମି, ତ ସେଟା ବି ଆପଣମାନଙ୍କୁ ବହୁତ ପସନ୍ଦ କରବେ, ମୁଇଁ ଜାନିଛେଁ। ତ ଏଇଟା ଦେଖୁନ୍, ଏଇଟା ମେରୁନ୍ କଲର୍ ଅଛି, ତାର୍ ଧଡ଼ି ମଝିଥି ଏନ୍ତା କଲର୍ ଅଛି। କାଁ କଲର୍ ଆଏ ବୁଆ ଭଗବାନ ଜାନବା। ବାକି ଆପଣମାନଙ୍କୁ ମୁଇଁ ଇନ ପିନ୍ଧଲା ପରେ କେନ୍ତା ଦିଖବା ସେଟା ଦେଖେଇ ଦଉଛେଁ। ଦେଖୁନ୍, ଏଇଟା ପିନ୍ଧଲା ପରେ ଏନ୍ତା ଦିଖମା, ଆଉ ବିଲକୁଲ ବି ଇଥି ବ୍ଲାଉଜ ପିସ୍ ପୁସା ନାଇଁନ। ତ ବହୁତ ଭଲ୍ ଶାଢ଼ୀ, କଟନ୍, ପିଓର କଟନ୍, 100% କଟନ୍ ଶାଢ଼ୀ ଏ। ପିନ୍ଧିଛେ ଶାଢ଼ୀଟା ବି କଟନ୍ ଶାଢ଼ୀ ଏ, ଯେନ୍ଟା କି ଆମାଜନ୍ରୁ ମଙ୍ଗେଇଥିଲି। ତାରପରେ ଆଉ ଗୁଟେ ଶାଢ଼ୀ ବି ମୁଇଁ ଆପଣମାନଙ୍କୁ ଇନ ଦେଖାମି। ତ ଯେନ୍ଟା କି ହେଟା, ମାନେ କି କାଣା କହେମି ଆଉ, ସେଟା ବି ବହୁତ ସୁନ୍ଦର ଅଛେ। ଭାବୁଥିଲି କି ଭଲ୍ ନାଇଁ ଆସେ କେଁ ବୋଲି, ବାକି ସେଟା ତ ସବୁଥିରୁ ବେଶୀ ଭଲ୍ ହେଇଛେ। ତ ଦେଖାମି ସେଟା ବି ଆପଣମାନଙ୍କୁ। କାହାରିକେ ବି ବୋର୍ ଲାଗ୍ବା, ହେଥିଲାଗି ମୁଇଁ ଇ ଭିଡ଼ିଓକେ ପଛେ ଦେଇ ଦେଇଛେଁ। ଆଉ ଯାହାକେ ମନ୍ ଲାଗ୍ବା ଦେଖିବେ, ଯାହାକେ ମନ୍ ନା ଲାଗ୍ବା, ବ୍ଲଗ୍ ଦେଖିକିରି ଆରାମସେ କାମ୍ କରିପାରବେ ନିଜର୍ ନିଜର୍। ତାପରେ ଗୁଟେ ଶାଢ଼ୀ ହଉଛେ ଇଟା, ଯେନ୍ଟା କି ଘି କଲର୍ରେ ଅଛେ, ମାନେ ବହୁତ ସାରା କଲର୍ ଅଛେ ଏଥି। ଆପଣମାନେ କଲର୍ କମ୍ବିନେସନ୍ ବି ଦେଖିପାରବେ। ଘି ଅଛେ, ମେରୁନ୍ ଅଛେ ଟିକେ, ହେଁ, ତାପରେ ଶାଗୁଆ ଅଛେ, ଆଉ ଭିତରେ ଯେନ୍ ଘର ଘର ଅଛେ, ସେଥି ବି ବହୁତ କିଛି କଲର୍ କମ୍ବିନେସନ୍ ଅଛେ। ତ ଇଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଇଟା କିନି ପୂଜା ପାଠ ଥି ପିନ୍ଧଲେ ବି ବହୁତ ହି ସୁନ୍ଦର ଦିଖବା। ତାରପରେ ମୋର୍ ମାହି ସୁନା ଆସିଗଲା, ଦେଖୁନ୍, ସ୍କୁଲରୁ ଆସଲା ତ ଇଟା ବେଲେ ଟିକେ ଆସିକିରି ଗେଲ ହେଇଗଲା। ମୋର୍ କୃଷ୍ଣା ବେଟୁ ବି ଇନ ଅଛି। ଆଉ କାଏଁ ଥିଲେ ଗୁଟେ ମୁଇଁ ମହାରାଜକେ ଇନ ଟିକେ ବାକି ରିସ୍ମି ହଉଥିଲି। ତ ଦେଖୁନ୍ ଇଟା, ଆଉ ସେ ଭିଡ଼ିଓକେ ମୁଇଁ ନାଇଁ କାଟିନ, ଦେଇ ଦୁଆ ଦେଇଛେଁ। ତ ବାସ୍ କାଏଁ ଥିଲେ ଗା ଛୁଆ ଲାଗି ବୋଧେ, ଛୁଆକେ ଟିକେ ନିଅ କହିକିରି କହୁଥିଲି କି କାଣା। ତ ବାସ୍ ଏନ୍ତା ଚାଲିଥିସି ଆମର୍ ଦୁହି ଲୋକର୍ଟା, ଘାଏକେ ପରକେ ଆମେ ଘାଏ ଘାଏ ଲଢୁଥିସୁଁ ବି ଘାଏ ଘାଏ ଭଲ୍ ଥିସୁଁ, ହେନ୍ତା ହେଇକିରି ଦୁନିଆଟା ଚାଲିଛେ। ତାରପରେ ଦେଖୁନ୍, ଇଟା ଶାଢ଼ୀ ଦେଖେଇଦେଲି, ତାପରେ ମୁଇଁ ଆପଣମାନଙ୍କୁ ଦେଖାମି କେନ୍ତା ଦିଖବା ଇଟା ପିନ୍ଧଲେ ଯେ। ତ ସବୁକେ ଅଡ଼େଇ ଉଡ଼ା କି ନାଇଁ ଦେଖାବା, ଅଡ଼େଇ ଦେଲେ କାଣା ହେସି ନା, ଫେର୍ ପ୍ୟାକିଂ କରବାଟା ନାଇଁ ହୁଏ ଟିକେ ମୋର୍ ଦ୍ୱାରା ଭଲସେ। ଆଉ ମୁଇଁ ଶାଢ଼ୀ ମାନଙ୍କୁ ସବୁ ବ୍ୟବହାର ଦେମି ବୋଲି ରଖିଛେଁ। ତ ବାସ୍ ଇଟା ଥିଲା ମୋର୍ କେତେଟା ପ୍ରଡ଼କ୍ଟ, ଯେନ୍ଟା କି ଆପଣମାନଙ୍କୁ ଦେଖାବାର ଥିଲା। ଇ ସବୁଥିର ଲିଙ୍କ୍ ଡିସ୍କ୍ରିପ୍ସନ୍ରେ ମିଲିଯିବା। ତ ଚାଲୁନ୍ ଫିର୍ ଇ ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଆଉ ହେନ୍ତା ତ କିଛି ବି ଭଲ୍ କଣ୍ଟେଣ୍ଟ ନାଇଁ ଥି ଭିଡ଼ିଓରେ, ବାକି ଯେନ୍ଟା ଥିଲା ମୁଇଁ ଆପଣମାନଙ୍କର ସାଙ୍ଗେ ଆଜକା ସେୟାର କରିଦେଇଛେଁ। ତ ରଖୁଛେଁ। ଆଉ ଆପଣମାନଙ୍କୁ ଯେନ୍ ରେଲିଂ ଗାର୍ଡ଼ ଦେଖାଲି, ସେଟା ଯଦି ଦରକାର ବେଲେ ମତେ କମେଣ୍ଟରେ ବତାବେ, ମୁଇଁ ନେକ୍ସଟ କେବେ ଗୁଟେ ଆପଣମାନଙ୍କୁ ସେଥିର୍ ଲିଙ୍କ୍ ଦେଇଦେବି। ତ ରଖୁଛେଁ, ଦେଖା ଆମେ ନେକ୍ସଟ ଭିଡ଼ିଓରେ। ଟାଟା।